ଦର୍ଶକ ବନ୍ଧୁ, ବିଭିନ୍ନ ସମୟରେ ଆପଣମାନେ ଶୁଣିଥିବେ ଇଥର ମୌସୁମୀର ହାଲଚାଲ କାଣା ରହିଛେ, ସୁପର ଏଲନିନୋ, ଏଲନିନୋ ଆସୁଛେ, ଦୁର୍ବଳ ଅଛେ, ମୌସୁମୀ ଏତ୍କି ଦୂର ପହଞ୍ଚିଲାନ, ଅନେକଟି କଥା ମୌସୁମୀର ଉପରେ। ଇଟା ମାନେ ଆପଣ ନିହାତି ଶୁଣିଥିବେ। ତାର ବାହାରେ ଲଘୁଚାପ, ଲଘୁଚାପ ଏଦେ ଏତ୍କି ତାରିଖ ଆସୁଛେ, ବନେକରି ବର୍ଷା ହେବା, ଘର ଦୁଆର ଭାସି ଯିବା। ମାନେ ଆମେ ଲଘୁଚାପର କଥା ବି ଶୁଣୁଛୁ ଆର୍ ମୌସୁମୀର କାଣା ହଉଛେ ସେ କଥା ବି ପାଣିପାଗ ବିଶେଷଜ୍ଞମାନଙ୍କର ଦ୍ୱାରା ଶୁଣୁଛୁ। ଦୁହିଟାକେ ଶୁଣଲା ବେଲକେ ଆମେ ଘାଁ ଘାଁ ଟିକେ ଡରି ଯିବାର ହେସି। ଆମେ କେନ୍ ଡିସିଜନ ନେମା? ଧରୁନ୍ ଏଲନିନୋ କେତେ କେତେ ହେଇଯିବା, ମୌସୁମୀ ଦୁର୍ବଳ ହେଇଯିବା, ଛୋଟ ଧାନ କର, ଏନ୍ତା ଯେନ୍ କଥା ମାନେ ସବୁ କୁହା ହଉଛେ, ଇ ଭିତରେ ଚାଷୀ ଭୟଭୀତ ହେଇଯାଏସି, ଟେକ୍ ଡୋଲ ହେଇଯିବା, ମାନେ ହେରା ଟେକା, ଇ ଭିତରେ କେନ୍ଟାକେ ମୁଇଁ କଲେ ଠିକ୍ ହେବା? ସେଥିର୍ ଲାଗି ଆମେ ପୁରା କ୍ଲିୟର ହେବାର କଥା ଯେ ମୌସୁମୀ ବର୍ଷା କେନ୍ଟା ଆର୍ ଲଘୁଚାପ ବର୍ଷା କେନ୍ଟା, ଦୁଇଟିର୍ ଭିତରେ କାଣା ଫରକ ଅଛେ, ଯେନ୍ଟା କି ଆପଣ ଜାନିଗଲା ପରେ ଚାଷ କଲା ବେଲକେ ଆର୍ କିଛି ମାନେ ଟେକ୍ ଡୋଲ ନାଇଁ ହୁଅନ୍, ପୁରା ହଁ ଇଟା ବଢ଼ିଆ ଅଛେ ବୋଲିକରି ଆପଣ କନଫର୍ମ ହେଇଯିବେ। ଦେଖୁନ୍, ଇତାର ଯଦି ଆମେ ମୌସୁମୀ ବର୍ଷା ଆର୍ ଲଘୁଚାପ ବର୍ଷା ଦୁଇଟିର୍ ଡିଫରେନ୍ସ ଦେଖମା, ଇଟା ଗୁଟେ ବହୁତ ବଡ଼ ବିସ୍ତୃତ ବିଷୟ ଏ। ଆର୍ ସବୁ ପଏଣ୍ଟକେ ଯିମା ବେଲେ ଭିଡିଓ କେତେ କେତେ ଲମ୍ବା ହେଇଯିବା। ଆମେ ପଏଣ୍ଟ ଟୁ ପଏଣ୍ଟ ଟିକେ ଟିକେ ଜାନବାର କଥା, ଯେତ୍କି ଜନେ ଚାଷୀ ଜାନବାର ଅଛେ, ହେତ୍କି ଆମେ ଜାନି ପାରଲେ ଆମେ ନିର୍ଭୟରେ ଆମର୍ ଚାଷକେ କରିପାରମା। ଆସୁନ୍ ଜାନମା ମୌସୁମୀ ବର୍ଷା ଭର୍ସେସ୍ ଲଘୁଚାପ ବର୍ଷା। ପୁରା ଧ୍ୟାନ ଦେଇକରି ଟିକେ ଦେଖୁନ୍। ଦର୍ଶକ ବନ୍ଧୁ, ଇଟାକେ ସହଜରେ ବୁଝବାର୍ ଲାଗି ଆପଣ ଧରି ନଉନ୍ ଭାରତ ସରକାର ଆର୍ ଓଡ଼ିଶା ସରକାର। ଭାରତ ସରକାର ବୋଇଲେ ସବୁ ଯେତେ ରାଜ୍ୟମାନଙ୍କର ସରକାର, ଯେନ୍ଟା କି କେନ୍ଦ୍ର ସରକାର ବୋଲା ହଉଛେ, ଆର୍ ରାଜ୍ୟ ସରକାର ଯେନ୍ଟା ଗୁଟେ ରାଜ୍ୟରେ, ରାଜ୍ୟ ଭିତରେ ଯେନ୍ଟା 30ଟା ଜିଲ୍ଲା ହଉ କି ଯେତେଟା ଜିଲ୍ଲା ହଉ ଅଛେ, ସେଟାକେ ସେ ପରିଚାଳନା କରୁଛେ। ଇ ଯେନ୍ ଫରକ ଇଟା ହଉଛେ, ମୌସୁମୀ ବୋଇଲେ ହେଲା କେନ୍ଦ୍ର ସରକାର, ଆର୍ ଲଘୁଚାପ ବର୍ଷା ଯେନ୍ଟା ବୋଲମା, ଇଟା ହଉଛେ ରାଜ୍ୟ ସରକାର, ଓଡ଼ିଶା ସରକାର। ଇ ଯେନ୍ ଡିଫରେନ୍ସଟା, ଇଟା ପୁରା ଇ ଜାଗାରେ ଅଛେ। ଦେଖୁନ୍, ମୌସୁମୀ ବର୍ଷା ବୋଇଲେ ଇଟା ହେଲା ପୃଥିବୀର ମାନେ ପାଣିପାଗ ଉପରେ ଇଟା ଗୁଟେ ନିର୍ଭର କରୁଛେ। ଦକ୍ଷିଣ ପଶ୍ଚିମ ପବନ ବୋଲିକରି ଇଟାକେ କୁହାଯାଏସି, ଯେନ୍ଟା କି ଭାରତୀୟ ଉପମହାଦେଶ ମାନେ ଅଛେ, ସେ ଉପରେ ସେନର୍ ଯେନ୍ ପାଣିପାଗ ହେଲା, ଉଷ୍ଣତା ହେଲା, ସେ ଉପରକେ ଆଧାରିତ କରିକରି ପୃଥିବୀର ଗୁଟେ ପାଣିପାଗ ଭିତରେ ଯେନ୍ଟା କି ଦକ୍ଷିଣ ପଶ୍ଚିମ ମୌସୁମୀ ବାୟୁ ପ୍ରବେଶ ହେସି। ଆର୍ ସେଟା ଯେନ୍ତା ତାର୍ ଯେନ୍ ପ୍ରବାହ ଭିତରେ ଦେଖବେ ବୋଇଲେ ଭାରତ ଉପରେ ଯେତେବେଲେ ପ୍ରଭାବ ହେଲା, ସେଟାକେ ବୋଲା ହଉଛେ ମୌସୁମୀ ଆସ୍ଲାନ ବୋଲିକରି କୁହାଯାଏସି। ଇତାର ତ କେତେ କେତେ କଥା ବାକି। ଦେଖୁନ୍, ମୌସୁମୀ ଆସବାର କଥା, ତାପରେ ସବୁଆଡ଼େ ବିଛେଇ ହେଇଯିବା ବୋଇଲେ ଇଟା କାଣା ଗୁଟେ ବିରାଟ ଏରିଆକେ, ଖାଲି କେନ୍ ଗୁଟେ ଜିଲ୍ଲା କି କେନ୍ ଆଡ଼କେ ଇଟା ନାଇଁ, ପୁରା ଭାରତ, କେରଳରୁ ମୂଲ ଧରବା ଯେ ପୁରା ଆମର୍ ଆନ୍ଧ୍ର, ଓଡ଼ିଶା ଉପରେ କରି ସିଧା ଆସାମ ତକ୍, ଫେର୍ ହିମାଲୟର ତରେ ତରେ ଉପରକେ ଯିବା ବୋଇଲେ ଗୁଟେ ବିରାଟ ଏରିଆକେ ନେଇକିରି ମୌସୁମୀ ପ୍ରଭାବ। ଆର୍ ଇଟା ହଉଛେ ଧୀରେ ଧୀରେ ହେସି। ଇଟା ଗୁଟେ ଋତୁରେ, ନିର୍ଦ୍ଦିଷ୍ଟ ଋତୁରେ ବେଶୀ କରି ହେସି। ଖରା ଦେଖୁନ୍, ଗ୍ରୀଷ୍ମ ଋତୁର ପରେ ପରେ ଇଟା ଷ୍ଟାର୍ଟ ହେସି। ଖାସ୍ କରି ଦେଖମା ବେଲେ ଜୁନ୍ 15ରୁ ସେପ୍ଟେମ୍ବର, ଅକ୍ଟୋବର ତକ୍ ଇ ପ୍ରକ୍ରିୟା ଲାଗି ରହେସି। ଇଥିରେ ବର୍ଷା ପୁରା ଧୀରେ ଧୀରେ ବି ହେବା, ମଧ୍ୟମ ହିସାବରେ ବର୍ଷା ହେବା। ମାନେ ଉପମହାଦେଶ ମାନକେ ଲୋ ପ୍ରେସର ଯେତେବେଲକେ ହଉଛେ, ସେନୁ ଏଥର ଉଲ୍ହା ପବନ, ସେ ଯେନ୍ ଗୁଟେ ଧାର ଧରିକିରି ଯିବାର, ସବୁ ଆଡ଼କେ ଫେରକା ଯାଇକିରି ଥଣ୍ଡା ହେବାର ଗୁଟେ ପ୍ରକ୍ରିୟା ହେବା, ସେଟାକେ ଦକ୍ଷିଣ ପଶ୍ଚିମ ପବନ ବୋଲିକିରି କୁହାଯାଉଛେ। ଆର୍ ସେଟା ଯେନ୍ ଆସୁଛେ, ସେଟା ହେଲା ମୌସୁମୀର ଅନ୍ତର୍ଗତ। ତାର୍ ପ୍ରକ୍ରିୟା ଆସ୍ତେ ଆସ୍ତେ ଥଣ୍ଡା ହେଇକିରି ସବୁ ଆଡ଼କେ ଯେତେବେଲେ ବର୍ଷା କରାତିଲ୍ ଯାଏସି, ସେଟା ହେଲା ମୌସୁମୀର ଅନ୍ତର୍ଗତ। ଏବେ ଜାନମା ଆମେ ଲଘୁଚାପର କଥା। ଲଘୁଚାପଟା ହଉଛେ ସମୁଦ୍ର ଉପରେ ଯଦି ଲୋ ପ୍ରେସର ସୃଷ୍ଟି ହେଲା ବୋଇଲେ ଇଟାକେ ବୋଲା ହଉଛେ ଲଘୁଚାପ। ମାନେ ପବନର ତଲ୍ ଉପର ତାରତମ୍ୟତା, ପବନର ଗତି ଉପରେ ଇଟା ବେଶୀ କରି ନିର୍ଦ୍ଧାରିତ କରସି, ଆର୍ ତାପମାତ୍ରା ଉପରେ ଇଟା ବେଶୀ କରି ସଂଶ୍ଳିଷ୍ଟ ହେଇକିରି ରହିଥିସି। ଇଟା ଦେଖୁନ୍, ମାନେ ମୌସୁମୀ ସମିଆକେ ବି ହେଇପାରେ କିମ୍ବା ଯେକୌଣସି ସମିଆରେ ବି ଇଟା ହେଇପାରେ। ଇଟାକେ ବୋଲା ହଉଛେ ଲଘୁଚାପ। ଆର୍ ଇତାର ପ୍ରଭାବ କାଣା ଗୁଟେ ଅଞ୍ଚଳକେ ରହେବା, ମାନେ ଯେନ୍ ତାର୍ ପାଖର ଅଞ୍ଚଳ, ଧରୁନ୍ ଆମର୍ ଓଡ଼ିଶା ପାଖେ ଅଛେ ଯେନ୍ଟା କି ବଙ୍ଗୋପସାଗର ଅଛେ, ଇ ବଙ୍ଗୋପସାଗରରେ ଯଦି ଲଘୁଚାପ ହେଲା ବୋଇଲେ ଇଟା ଆମର୍ ଓଡ଼ିଶାକେ ପୁରା ପ୍ରଭାବିତ କରବା। ଓଡ଼ିଶା ହେଲା କି ତାର୍ ପାଖର ପାଖର ଅନ୍ୟ ରାଜ୍ୟକେ ବି ଇଟା ପ୍ରଭାବିତ କରବା। ଇଟା ହଉଛେ ଗୁଟେ ସ୍ଥାନୀୟ ବୋଲିକିରି ଆମେ କହମା, ମାନେ ଗୁଟେ ଅଞ୍ଚଳର, ଇଟା ମୌସୁମୀର ବାଗିର ସବୁ ଆଡ଼କେ ଚଲିବା, ଇଟା ନୁହେଁ କଥା। ଲଘୁଚାପରେ କାଣା ହେସି, କମ୍ ସମୟରେ ବନେ କରି ବର୍ଷା ହେଇଯିବା। ଯେତେବେଲେ ଲଘୁଚାପ ଜନିତ ଯଦି ବର୍ଷାର ସତର୍କ ଯଦି ପାଣିପାଗ କହିଛେ ବୋଇଲେ, ଆପଣ ରୁଆ ବିହିଡ଼ା କରୁଛନ୍ ବୋଇଲେ ଟିକେ ଟାକବେ ନିହାତି। ଇନା ବନ୍ୟା ବି ହେଇଯିବା, ବୁଡ଼ି ବି ହେଇଯିବା, କେତେ ନା କେତେ କ୍ଷୟକ୍ଷତି ହେବା, ପବନ ବି କେତେ ନା କେତେ ବହେବା। ଇଟା ହଉଛେ ଲଘୁଚାପ ଭିତରର କଥା। ମାନେ ସମୁଦ୍ରର ପାଣି ଗରମ ହେଇଗଲା, ଗ୍ୟାସ ହେଇକରି ଉପରକେ ଉଠଲା। ଏଥର ତ ଲଘୁଚାପର ଗୁଟେ ପ୍ରକ୍ରିୟାଟେ ହେବା, ସେଟାକେ ଢାବବାର୍ ଲାଗି ଫେର୍ ଚାରିଆଡୁ ପୁରା ଉହ୍ଲା ପବନ ଆସିକରି ମାଡ଼ି ରହବା। ତାର ପ୍ରଭାବରେ ଯେତେବେଲକେ ସବୁ ଆଡ଼କେ ମାଡ଼ିକରି ବର୍ଷା କରାହେବା, ଇଟାକେ ବୋଲା ହଉଛେ ଲଘୁଚାପ ବର୍ଷା। ଲଘୁଚାପ କାଣା, ଗୁଟେ ଏରିଆ ଭିତରେ, ମାନେ ଗୁଟେ ସ୍ଥାନୀୟ ଅଞ୍ଚଳରେ ଇତାର ତା ମାନେ ସବୁବେଲେ ପ୍ରଭାବ ରହିଥିସି। ଇଟାକେ ଲଘୁଚାପର ଅନ୍ତର୍ଗତ ବୋଲିକରି କୁହାହଉଛେ। ଆର୍ ଇଟା କାଣା ହେସି ଦେଖୁନ୍, ମୌସୁମୀ ସମିଆକେ ବେଶୀ ହେସି ଇଟା। ମୌସୁମୀ ସମିଆକେ, ଆର୍ ବି ଅନ୍ୟ ସମୟରେ ବି ଲଘୁଚାପ ହେଇପାରେ, କିନ୍ତୁ ମୌସୁମୀ ସମିଆକେ ବି ବେଶୀ ଇଟା ହେଇଥିସି। ଯେତେବେଲେ ମୌସୁମୀ ବି ସକ୍ରିୟ ଥିବା, ଲଘୁଚାପ ବି ହେଇଛେ, ଦୁହିଟା ଯଦି ଜୁଟି ଗଲେ ବୋଇଲେ ସେଟା ନେଇ କହୁନ। ଓଡ଼ିଶା ସରକାର ଆର୍ ଭାରତ ସରକାର ଯଦି ମିଶି ଯାଇଛନ୍ ବୋଇଲେ ବର୍ଷା ଘନଘାଇ ହେଇଯିବା ପୁରା, ନିହାତି କୁରକୁଟି ଛଡ଼େଇ ଦେବେ। ବୋଇଲେ ସେ ସମିଆକେ ବି ପାଣିପାଗ ବିଶେଷଜ୍ଞ ଆଜ୍ଞା ମାନେ କହିଥିସନ୍ ଯେ ଲଘୁଚାପ ଜନିତ ମୌସୁମୀ ବର୍ଷା ରହିଛେ ବୋଲିକରି। ଦର୍ଶକ ବନ୍ଧୁ, ଇ ଦୁହିଟାକେ ତଜବିଜ କଲା ପରେ ଆମେ ଶିଖମା କାଣା, ଆମେ ଲାଭ କାଣା ରହିଛେ ବୋଲିକରି ଦେଖୁନ୍। ଜନମ ମରଣ ବର୍ଷା କହି ନାଇଁ ପାର ପୁରଷା, ଇ କଥା ତ କୁହାଯାଏସି। ଯେନ୍ତା ଯେତେବେଲେ ମୌସୁମୀ ଯଦି ବି ଦୁର୍ବଳ ଅଛେ, ଆପଣଙ୍କର ଲଘୁଚାପ ଯଦି ଚାର୍ ପାଞ୍ଚଟା ହେଲା ବୋଇଲେ ନିହାତି ହିସାବରେ ବର୍ଷା ଚାଷର ଲାଗି କେତେ ନା କେତେ ବଢ଼ିଆ। ଚାଷ ତ ଦେଖୁନ୍, ମୌସୁମୀ ସମିଆକେ ସବେ ଚାଷୀ ଭାଇମାନେ ଓଡ଼ିଶାରେ ଧାନ ଚାଷକେ ଅନୁକୂଳ କରିକରି ଆରମ୍ଭ କରୁଛନ୍। ଯଦି ଥରେ ଥରେ ଦେଖବେ, ବର୍ଷାର ତା ମାନେ ଗତି ରୂପକେ ଯଦି ଅନୁଧ୍ୟାନ କରବେ ପଏଣ୍ଟ ଟୁ ପଏଣ୍ଟ, ଆମର ତା ମାନେ ଧାନ ଚାଷରେ ବୁନା ସମିଆକେ, ରୁଆ ବିହିଡ଼ା ସମିଆକେ, ତାର୍ ପରେ ଜୁଡ଼େ, ଏନ୍ତା ଯଦି ଚାରଟା ବି ଲଘୁଚାପ ସମିଆ ଜାନିକରି ହେଇଗଲା, ପଏଣ୍ଟ ଟୁ ପଏଣ୍ଟ ବର୍ଷି ଦେଲା, ଗୁଟେ ଗୁଟେ ବର୍ଷାରେ ଧାନ ମରସି ଦର୍ଶକ ବନ୍ଧୁ। ଯେନ୍ତା କି ଭାଇ ଜୁତିଆ, ପୁଅ ଜୁତିଆକେ ଯଦି ଗୁଟେ ଗୁଟେ ବର୍ଷା ହେଇଗଲା ବୋଇଲେ ଚାଷ ହେଇଗଲା। ସେ ସମିଆକେ ଲଘୁଚାପ ଯଦି ହେଇଛେ ଆର୍ ଭଲ୍ ବର୍ଷାଟେ ହେଲା ବୋଇଲେ ବି କେତେ ନି କେତେ ବଢ଼ିଆ ହେ। ଆପଣ ମୌସୁମୀ ଆର୍ ଲଘୁଚାପର ଇଟା ମାନେ ରହିଛେ ଡିଫରେନ୍ସ, ଜଣେ ଚାଷୀ ଜାନବାର କଥା, ଯାର ଦ୍ୱାରା କି ନିର୍ଭୟରେ ନିଜର ଚାଷକେ ଆମେ କରିପାରମା। ନିହାତି ଦୁଇ କଥା ଜାନି ପାରିଥିବେ ବୋଲିକରି ଆମର ଆଶା। କେନ୍ ଜାଗାରେ ଯଦି ଆପଣଙ୍କୁ ଡାଉଟ୍ ଲାଗଲା କି ଆମେ କହବାର ହିସାବରେ କେନ୍ଟା ଭୁଲ ଭାଲ ହେଇଛେ ବୋଇଲେ କମେଣ୍ଟରେ ନିହାତି ଜଣାବେ।